ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ତ ଚାଲୁନ୍, ଇହାଦେ ମୁଇଁ କାଣା କର୍ମି ଯେ ଆପଣମାନଙ୍କୁ ଦେଖାମି। ଗଧା ପଧା ମୁଇଁ ସବୁ ସାରି ସୁରା ସାଇଲିନ। ତାପରେ ଇହାଦେ ଇଟା ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଇଟା ଦେଖୁନ୍, ଚଉକି ମାନେ ସବୁ ବସିଥିଲେ ଖରାଥି, ତ ଇଟାକେ ସବୁ କେରେଇ ଦଉଛେଁ ମୁଇଁ। ଆଉ ଇଟା ବାଇକ୍କେ ବାହାର କରାଲେ ବେଲେ ହେଥିର୍ଲାଗି ଝାଡ଼ୁ ଟିକେ ଲଗେଇ ଦେସିଁ ଆଘ ବୋଲଛେଁ। ଆଉ ନାସ୍ତା ନୁସ୍ତି ନୁହେଁ କରବାର୍ ତାଲି ନାସ୍ତା କର୍ମା। ଆଉ ଇଟା ଗଧା ପଧା ଖାଲି ସରିଛେ, ଆଉ ଥଣ୍ଡା ଲାଗି ବୋଲିକିରି ହେନ୍ତେ ହି ସବୁ ଲେଟ୍ ଲେଟ୍ ହଉଛେ ନ କାମ୍। ତ 9 ବାଜିଗଲାନ ଇହାଦେ। ଆଉ ଇଟା ମୁଇଁ ଝାଡ଼ୁକେ ଲଗେଇ ଦେସିଁ ବୋଲଛେଁ, ବାଇକ୍ ଥିଲା ବେଲେ ତରା ଆଡ଼େ ଧୁଇ ଲେଇ ଦେଇଯାଇଥିସି। ତ ବାଇକ୍କେ ବାହାର କରାଲେ, ତାର୍ ପରେ ଇଟା ମୁଇଁ ଝାଡ଼ୁ ଲଗେଇ ଦଉଛେଁ। ଆଉ ସକାଲୁ ଥଣ୍ଡା ଲାଗି ବୋଲି ଲେଟ୍ ହେଲା ବୋଲିକିରି ହେଥିର୍ଲାଗି କିଛି ବି ନାଇଁ କରବାର୍ ତାଲି ମୁଇଁ, ଏତ୍କି ବେଲ୍ ହେଇଗଲାନ। ଆଉ ଇହାଦେ ଇଟା ଯେନ୍ଟା କରବାର୍ କଥା କର୍ମା। ଆଉ ନାସ୍ତା ତ ଆଜି ହେନ୍ତେ ହି ନାଇଁ ବନାବାର୍ ନାସ୍ତା ମୁଇଁ, ଆଉ ରାତି ରୁଟି ବନା ହେଇଥିଲା, ତ ରୁଟି ଥିଲା, ତ ହେଟିକେ ନାସ୍ତା କରିଦେମି। ହେଥିର୍ଲାଗି ବୋଲି ଇହାଦେ କିଛି ନାସ୍ତା ସକାଲୁ ନାଇଁ କରି ମୁଇଁ। ଆଉ ଖାଲି ଗଧା ପଧା ସାରିକିରି ଇଟା ରେଡ଼ି ହେଇଛେନ। ତାପରେ ନାସ୍ତା ଖାଇଦେମା। ଇଟା ମୁଇଁ ନାସ୍ତା କରି କୁରା ସାଇଲି, ତାର୍ ପରେ ଇଟା ଯେନ୍ ବାସନ୍ ଥିଲା ସବୁକେ ମାଜି ଦଉଛେଁ ଇଟା। ଲଟ୍କା ସଟ୍କା ସବୁ ମାଜି ଦେଇକିରି ଥୁଇ ଦେଇକିରି ତାପରେ ଯାଇକି ରନ୍ଧାବଢ଼ାର ଯେନ୍ଟା କରବାର୍ କଥା କର୍ମା। ଏଇଟା ମୁଇଁ ଜଲ୍ଦି ଜଲ୍ଦି ହେଥିର୍ଲାଗି ମଜାମୁଜି କରିଦଉଛେଁ। ମଜାମୁଜି ସବୁ ସରିଗଲା। ତାପରେ ଇହାଦେ ଇଟା ମସରୁମ୍କେ କାଟ୍ମା। ଆଉ ଆଜକା ମସରୁମ୍ ରାନ୍ଧ୍ମି। ଇଟା ଅଧା ଲୋକ୍ ବଟମ୍ ଛତି ବି ବୋଲସନ୍। ତ ଇଟାକେ ଆଜ୍ଞା ବରଗଡ଼ ଯାଇଥିଲେ ବେଲେ ହେନୁ ଆନିଥିଲେ ଇଟା। ତ ଇଟା ସାନ ବାବୁ ବହୁତ ପସନ୍ଦ କରସି, ତ ହେଥିର୍ଲାଗି ବୋଲି କହିଥିଲୁ ଯେ ଇଟା ଆନିକିରି ଆଇଥିଲେ। ଆଉ ଇଟା ଦେଖୁନ୍, ଇଟା କାଟ୍ମା ଇହାଦେ। ଆଉ ଇଟା ରାନ୍ଧ୍ମା, ଭଲ୍ ଲାଗ୍ସି ଇଟା ରାନ୍ଧ୍ଲେ। ଇଟା ଦେଖୁନ୍, ସବୁ ଉପର ଟିକେ ଟିକେ ତାର୍ ଛାଲି ବାଗି ହିଟେଇ ଦଉଛେଁ। ହିଟେଇ ଦେଇକି ତାପରେ ଇଟା ଛୋଟ୍ ଛୋଟ୍ ଖଣ୍ଡ କରିଦେମା। ଆଉ ତାପରେ ଟିକେ ରାନ୍ଧ୍ମା। ଏନ୍ତା କରି ଇଟା ସବୁକେ ଉଛଲେଇ ଦଉଛେଁ ମୁଇଁ ତାର୍ ଛାଲି ମାନଙ୍କୁ। ଆଉ ଇଟା ଆମର୍ ବଡ଼ ବାବୁ ହେନ୍ତେ ପସନ୍ଦ ନାଇଁ କରେ, ଖାଲି ଆମେ ତିନି ମା ପୁଅ ଖାଏସୁଁ ନ। ସେ ପସନ୍ଦ ନାଇଁ କରେ ବେଲେ ଆମେ ତିନି ଜଣ ଖାଏସୁଁ ଇଟା। ଆଉ ଇଟା ଭାତେ ରୁଟି ଥି ଦୁହି ଥି ଭଲ୍ ଲାଗ୍ସି। ତ ଇଟା ମୁଇଁ ଯେତେବେଲେ ବି ରାନ୍ଧ୍ଲେ, ରୁଟି ଯଦି ବି ରାତି ବନାବାର୍ ଥିଲା, ସେଥିର୍ଲାଗି ବି ଟିକେ ରଖିଦେଇଥିସି, ତ ବାବୁ ଖାଏସି। ଆଉ ଇଟା ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କରି କାଟିଦେବେ ସବୁକେ। ତ ଇଟା ସବୁକେ ଏନ୍ତା କରି କାଟିଦେମା। ଆଉ ଇଟା ଦେଖୁନ୍, ଛୋଟ୍ ଛୋଟ୍ ପୁରା ହେଇଗଲା, ଆଉ ସବୁ କଟା ସରିଗଲା। ଆଉ ଇଟା ଭାତ୍ ବସେଇ ଦେଇଥିଲି, ଭାତ୍ଟା ହଉଛେ ଇଟା। ଆଉ କୁଲୁଥ୍ ଦାଏଲ୍ ଟିକେ ଆଜକା ରାନ୍ଧ୍ମା। ତ ଇଟା ହେଥିର୍ଲାଗି ମୁଇଁ କୁଲୁଥ୍ ଦାଏଲ୍କେ ବାହାର କରି ଦଉଛେଁ କୁକର୍ରେ, ଦୁଇ ଚାରିଟା ସିଟି ମରେଇ ଦେଇକିରି ଟମାଟର୍ ସାଙ୍ଗେ ରାନ୍ଧ୍ମା ଇଟା। ଆଉ କୁଲୁଥ୍ ଦାଏଲ୍ ଭଲ୍ ଲାଗ୍ସି, ଇହାଦେ ନୂଆ ନୂଆ ମିଲୁଥିବା ବେଲେ କୁଲୁଥ୍ ଦାଏଲ୍ଟା ଭଲ୍ ଲାଗ୍ସି। ତ ମୁଇଁ ଦିନେ ଦିନେ ହେନ୍ତେ କୁଲୁଥ୍ ଦାଏଲ୍ ପ୍ରାୟ ରାନ୍ଧ୍ସି ମିଲୁଥିବା ବେଲେ। ଆଉ ଏଟା କୁଲୁଥ୍ ଦାଏଲ୍କେ ଧୁଇ ଦଉଛେଁ, ଧୁଇ ଦେଇକିରି ବସେଇଦେମା। ଆଉ ଟମାଟର୍ ଯୁଡ଼େ ଦେଇଦେମି ହେଥି। ଏଟା ଦେଖୁନ୍, ଟମାଟର୍କେ ଫେର୍ ଧୁଇଦେମି, ଆଉ ହେଥି ଦେଇଦେମା। ଆଉ କୁଲୁଥ୍ ଦାଏଲ୍ ଥି ଟମାଟର୍ ଟିକେ ବେଶୀ ଦେଲେ ଭଲ୍ ଲାଗ୍ସି, ଖଟା ଖଟା ଟିକେ ଲାଗଲେ। ତାପରେ ଏଟା ହଲ୍ଦି ଦେଇ ଦଉଛେଁ। ଆଉ ନୁନ୍ ଟିକେ ଯେତ୍କି ଲାଗ୍ବା ହେନ୍ତା ଦେଇଦେମା। ଆଉ ତାପରେ ସିଆଡ଼େ ହେଟା ଦାଏଲ୍କେ ବସେଇ ଦଉଛେଁ। ଏଟା ଭାତ୍ ତ ବସା ହେଇଛେ, ଭାତ୍ ହେଇ ଆଏଲାନ, ଆଉ ଟିକେ ବାକି ହେବା। ତାପରେ ଏଟା ଗହମ୍ ଟିକେ ଶୁଖାବାର୍ ଥିଲା, ତ ଏଇଟା ବାବୁକେ ଦେଖୁନ୍, କାଣା କୁରକୁରେ କି କାଣା ଆନିଛେ, ବସିଛେ ଆଉ ଖାଉଛେ। ଗହମ୍ ଟିକେ ଇନୁ ଶୁଖାମି ବୋଲିକି ଏଟା ଖଟ୍ କାଢ଼ବାର୍ ଲାଗି ବାହାରିଛେଁ ଏଇଟା। ଏଇଟା ଖଟ୍ଟେ ବାହାର କରୁଛେଁ। ଆଉ ଗହମ୍ ଶୁଖେଇଥିଲି, ଧୁଇଥିଲି ଆଘରୁ ଧୁଇବାରଟା, ବାକି ପୁରା ନାଇଁ ଶୁଖି ପାରଲା ସେଟା ଗହମ୍, ଆଉ ଯେନ୍ ବର୍ଷା ହେଇଗଲା, ତ ମୁଇଁ ହେଟାକେ ରଖିଦେଇଥିଲି। ଫେର୍ ଇହାଦେ ଏଇଟା ଫେର୍ ଟିକେ ଶୁଖେଇଦେମି ବୋଲଛେଁ, ଆଉ ଶୁଖେଇ ଦେଇକିରି ପିସାମି, ଗହମ୍ ନାଇଁ ପିସାବାର୍ ତାଲି। ତ ଏଇଟା ହେଥିର୍ଲାଗି ବୋଲି ଶୁଖାମି ବୋଲୁଥିଲି। ଦେଖୁନ୍, ଫେର୍ ବାବୁକେ ଖଟେ ବସି ଦଉଛେ ତରସର୍। ଟିକେ ଲେସ୍ କରୁଛେ, ହେଥିର୍ଲାଗି ବୋଲି ଶୁଖେଇଦେମି ଦିନେ ଅଧେ, ଆଉ ତାପରେ ଫେର୍ ପିସାବାର୍ ଲାଗି ଦେମି। ଶୁଖେଇ ସାରଲି। ଇଟା ଦେଖୁନ୍, ଆମର୍ ବାବୁ ଚନା ଖାଉଥିଲା, ଏଇ ଚନା ଦଉଛେ ମତେ। ତ ଏଇଟା ଚନା ମତେ ଦେଲା, ମୁଇଁ ଖେଇଦେଲି। ଆଉ ତାପରେ ଇଟା ଆସ୍ଲି ସେ ମସରୁମ୍କେ ରାନ୍ଧମା ବୋଲିକିରି। ଆଉ ଏଇଟା ତେଲ୍ ଟିକେ ଦଉଛେଁ କଢ଼େଇରେ। ଆଉ ସେଟା ଧୁଇକି ରଖିଛେଁ ଏଇଟା। ସବୁ ଦେଖୁନ୍, ଛାନି ଛାନି ଏଇଟା ଏନ୍ତା ଦେଇଦେମା ଏଇଟା। ଆଉ ଟିକେ ବେଶ ସନ୍ତଲିକି ତାପରେ ଫେର୍ ପଛେ ମସଲାରେ ସେଟା କର୍ମା, ସନ୍ତଲିମା ସେ ଟିକେ। ଆଉ ଏଇଟା ସବୁକେ ସନ୍ତଲି ଦଉଛେଁ ତେଲ୍ ଟିକେ ଦେଇକିରି। ଏଇଟା ଦେଖୁନ୍, ସନ୍ତଲି ହେଇଗଲା, ତାପରେ ଏଇଟା କାଢ଼ି ଦଉଛେଁ ମୁଇଁ। ଆଉ ଫେର୍ ସେ କଢ଼େଇ ତେଲ୍ ଟିକେ ଦେମା। ତାପରେ ଏଇଟା ସୁର୍ଷୋ ଯୁଡ଼େ ଦେଇଦେଲି। ତାପରେ ଏଇଟା ପିଆଜ୍ ଦୁଇଟା କାଟିକି ରଖିଥିଲି, ତ ପିଆଜ୍କେ ଦେଇଦେଲି। ଆଉ ପିଆଜ୍କେ ଟିକେ ଭାଜିଦେମା ଭଲ୍ କରି। ତାପରେ ହଲ୍ଦି ଟିକେ ଏଥି ଦେଇଦେଲି। ଆଉ ଏଇଟା କଲର୍ ଗୁଣ୍ଡ ଟିକେ। ଆଉ ଏଇଟା ଦେଖୁନ୍, ଟିକେ ଭାଜି ହେଇ ଆସ୍ଲାନ। ତାପରେ ଏଥି ବଟା ମସଲା ଦେମା। ଆଉ ଏଇଟା ମୁଇଁ ବଟା ମସଲା ଆଘରୁ ବାଟିକି ରଖିଥିଲି। ଏଥି ଜିରା ଦେଇଛେଁ, ଲେସୁନ୍ ଆଉ ଅଦା ଦେଇକିରି ବାଟିଥିଲି, ଆଉ ଶୁଖା ମିର୍ଚା ଦେଇକିରି ବାଟିଥିଲି, ତ ହେଟା ଚାମଚେ ଦେଇଦେଲି ଏଇଟା। ବେଶୀ ମସଲା ନାଇଁ ଦଉଁ, ନିଜର୍ ଇଟା ମାନେ ମସରୁମ୍ ଯେତ୍କି ଅଛେ ଜାନିକିରି ହେ ହିସାବେ ଦେମା। ତ ହେଟା ମସଲା ଦେଇ ସାରିଲା ପରେ ମୁଇଁ ଫେର୍ ଟମାଟର୍ ଗୁଟେ ଦେଇଦେଲି। ଆଉ ତାପରେ ମସଲାଟା ସିଝବା ଜଲ୍ଦି ବୋଲିକିରି ମୁଇଁ ସେଥି ନୁନ୍ ଟିକେ ଫେର୍ ଦେଇ ଦଉଛେଁ ଏଇଟା। ଆଉ ମସଲା ଭାଜି ହେଇ ଆସ୍ଲାନ ଟିକେ। ଆଉ ଏନ୍ତା କରି ରାନ୍ଧବେ ବେଲେ ଭଲ୍ ଲାଗ୍ସି, ମୁଇଁ ହେନ୍ତେ ହିଁ ରାନ୍ଧସି। ଆଉ ମସରୁମ୍ର ମାନେ ମସଲାଟେ ବି ମିଲ୍ସି ଯେ, ମୁଇଁ ସେ ମସଲା ନାଇଁ ଥିଲେ ବି ଏନ୍ତେ ହିଁ ମସଲାରେ ସାଧା ଘରେ ଯେନ୍ତା ରାନ୍ଧସନ୍ ହେନ୍ତେ ହିଁ ରାନ୍ଧସି ମୁଇଁ। ମସଲା କଷି ଦେଇକିରି ଏନ୍ତା ରାନ୍ଧବେ ବେଲେ ବି ମସରୁମ୍ଟା ବହୁତ୍ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ସନ୍ତୁଲିକି ରଖିଥିଲି, ତାର୍ ପରେ ସେଟିକେ ସବୁ ଦେଇ ଦଉଛେଁ ସେଥି। ଆଉ ଏଇଟା ମତେ ଶୁଖା ଶୁଖା ହିଁ କର୍ମି, ଜହ ବେଶୀ ଝୋଲ୍ ନାଇଁ କରେ, ଟିକେ ଜଷ୍ଟ ଛୁପ୍ ଛୁପିଆ ଥିବା ହେନ୍ତା ବାଗି କର୍ମି। ତ ଏଇଟା ଦେଖୁନ୍, ମସଲା ସାଙ୍ଗେ ଫେର୍ ଟିକେ କଷି ଦଉଛେଁ। ତାପରେ ହେଇଗଲା ପରେ ଏଇଟା ମିଟ୍ ମସଲା ଟିକେ ଦେଇଦେଲି। ଆଉ ହେଥିରେ ତ ପାଏନ୍ ହେନ୍ତେ ବାହାରିଛେ, ତ ମୁଇଁ ହେଥି ପାଏନ୍ ପୁନ୍ ଆଉ ନାଇଁ ଦେବାର୍। ତାପରେ ସେଟା ହେଇଗଲା। ଆଉ ଏଇଟା କୁଲୁଥ୍ ଦାଏଲ୍ ଯେନ୍ ପରଝିବାର୍ ଥିଲା, ତ ଏଇଟା ପରଝି ଦଉଛେଁ କୁଲୁଥ୍ ଦାଏଲ୍କେ। ଲେସୁନ୍ ଟିକେ ଦେଲି, ସୁର୍ଷୋ ଟିକେ, ଆଉ ଶୁଖା ମିର୍ଚା ଯୁଡ଼େ ଦେଇଦେମା। ଆଉ ଏଇଟା କୁଲୁଥ୍ ଦାଏଲ୍କେ ରୁକି ଦଉଛେଁ ସେଥି। ଦାଏଲ୍ ବି ହେଇଗଲା, ଆଉ ଛତିଟା ବି ହେଇଗଲା। ତାପରେ ଇହାଦେ ଭାବୁଛେଁ କୁବି ଚିପ୍ସ ଟିକେ ବନାମି ବୋଲିକିରି। ତାପରେ ଇଟା ଦେଖୁନ୍, ମସରୁମ୍ର ତ ତୁନ୍ କେନ୍ତା ଦିଶୁଛେ ଯେ। ଆଉ ତାପରେ ଇଟା ଫୁଲକୁବି ଟିକେ ଭାଜ୍ମା ବୋଲିକିରି ଇଟା ସଜ୍ କରୁଛେଁ ମୁଇଁ। ଏନ୍ତା କରି ପୁରା କୁବିକେ ପୁରା ଛୋଟ୍ ଛୋଟ୍ କରି କାଟିଦେବେ ଆଉ ତାପରେ ଇଟା ଚିପ୍ସ ଛାନବେ ବେଲେ ବହୁତ୍ ଭଲ୍ ଲାଗ୍ସି। ଆଉ ଇହାଦେ ତ ହେନ୍ତେ କୁବିଟା ଭଲ୍ ନାଇଁ ଲାଗ୍ବାର୍ ଆଉ ରାନ୍ଧ୍ଲେ। ତ ତରକାରୀ ତୁର୍କାରୀ କରବେ କି ମାନେ ସୋଜ୍ ବି ମସଲାରେ ହେନ୍ତା ଭାଜ୍ବେ ବେଲେ ତାବାଥି ଛୁଆମାନେ ନାଇଁ ଖାଏବାର୍। ତ ମୁଇଁ ଇଟା ପୁରା ଏକଦମ୍ ଛୋଟ୍ ଛୋଟ୍ ଖଣ୍ କରିଦେସି। ଆଉ ଏଥି ମସଲା ସାନିକିରି ମାନେ ଛାନବେ ବେଲେ ଭଲ୍ ଲାଗ୍ସି ଏନ୍ତା। ପୁରା ଏକଦମ୍ ଛୋଟ୍ ଛୋଟ୍ ଖଣ୍ କଲି କଲି କରି ହେନ୍ତା କରି ଭାଜ୍ବେ, କାଟ୍ବେ ଇଟା। ଇଟା କୁବି କଟା ସବୁ ସରିଗଲା, ପୁରା ଛୋଟ୍ ଛୋଟ୍ କରି କାଟିଦେଲି। ତାପରେ ଇଥି ଇହାଦେ ବାକି ମସଲା ମାନେ ଦେମା ସବୁ। ଇଟା ଦେଖୁନ୍, କୁବିକେ କାଟିଦେଲି ସବୁ। ଆଉ ଇଥି ଆରାରୁଟ୍ ପାଉଡର୍ ନାହେଲେ ଚାଉଲ୍ ଗୁଣ୍ଡ ଯେନ୍ଟା ବି ଦେଇକରି ଭାଜ୍ଲେ ଭଲ୍ ଲାଗ୍ବା। ଇଟା ମୁଇଁ ଦେଖୁନ୍ ଚାଉଲ୍ ଗୁଣ୍ଡ ରଖିଥିଲି ଆଘରୁ ଗ୍ରାଇଣ୍ଡିଙ୍ଗ କରିକିରି, ତ ହେଟାକେ ଦେଇଦେଲି ଚାଉଲ୍ ଗୁଣ୍ଡ ଇଥି, ଆଉ ତାପରେ ମିର୍ଚା ଗୁଣ୍ଡ ଦେଲି। ଆରାରୁଟ୍ ପାଉଡର୍ଟା ସରିଯାଇଛେ, ତ ମୁଇଁ ହେଥିର୍ଲାଗି ଚାଉଲ୍ ଗୁଣ୍ଡରେ ହିଁ ଭାଜ୍ମି। ତାର୍ପରେ ଇଟା ହଲ୍ଦି ଦେଇଦେଲି। ତାପରେ ନୁନ୍ ଦେଇଦେଲି। ତାପରେ ଇଟା ବଟା ମସଲା ରଖିଥିଲି, ତ ସେ ଟିକେ ଦେଲି। ଆଉ ଟିକେ ସବୁକେ ପୁରା ଭଲ୍ ଭାବେ ମିଶେଇଦେମା। ଦେଖୁନ୍, ପୁରା ଏନ୍ତା ଭଲ୍ ଭାବେ ସମାନେ ପୁରା ସାଏନ୍ ଦେବେ। ଆଉ ଏଥି ଫେର୍ ମୁଇଁ ଧନିଆ ପତର୍ ଟିକେ ଫେର୍ ଜହଟେ ଥିଲା ଯେ କାଟିକିରି ଦେଇଛେଁ, ଦେଇଦେଲି ଆଉ ସାଏନ୍ ଦେଲି। ତାପରେ ଇଟା ତେଲ୍ ଗରମ୍ ହେଇଥିଲାନ, ତ ଇଟା ଛାନି ଦଉଛେଁ ମୁଇଁ। ଆଉ ଏନ୍ତା କରି କରବେ ବେଲେ ଛୁଆମାନେ ବି ଖାଏସନ୍, ଆଉ ବାକି ଇହାଦେ ତରକାରୀ କଲେ ତ ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ଯେତେବେଲେ ହେଲେ ଏନ୍ତେ ହିଁ ପ୍ରାୟ ଛାନି ଦେସିନ ଟିକେ। ଇଟା ଆରାରୁଟ୍ ପାଉଡର୍ ଦଉନ୍ କି ଚାଉଲ୍ ଗୁଣ୍ଡ ଦଉନ୍, ଯେନ୍ଥି ବି ଏନ୍ତା କରି ଛାନବେ, ଦେଖବେ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ସବୁକେ ଛାନି ଦଉଛେଁ ଏନ୍ତା କରି। ହେନ୍ତା କରି ସବୁକେ ଛାନିଦେମା। ଆଉ ସବୁ ଛାନି ହେଇ ସାରିଲା ପରେ ଇହାଦେ ଦେଖୁନ୍, ଇଟା ସବୁ ସରିଗଲା ଛନା ଛୁନି। ଏଇଦେ ଦେଖୁନ୍, ଇଟା ସବୁ ଚିପ୍ସ ଛାନିଦେଲି। ଏନ୍ତା ପୁରା ଛୋଟ୍ ଛୋଟ୍ କରି ହିଁ ଛାନବେ। ତ ଖାନା ପିନା ସରିଗଲା, ଖାନା ପିନା ସାରିଥିଲି ନ ମୁଇଁ। ତ ଇଟା ମୋର୍ ସାଙ୍ଗମାନେ ଆସିଥିଲେ ବୁଲି, ତ ଇଟା ତାକର୍ ସାଙ୍ଗେ ବାଟେ ଆମେ କଥା ହଉଥିଲୁ। ବସି ଆସ ବୋଲି ନେଇ ଗଲୁ, ଟିକେ ବସଲୁ, ଇଟା ସବୁ ପଲଉଥିଲୁ, ତ ଇଟା ବାହାରିଥିଲୁ ଆମେ। ଆଉ ଠାନେକେ ଯିବାର ଥିଲା, ତ ଆମେ ତିନି ଜଣ ଇଟା ବାହାରୁଥିଲୁ ଯିବାର ଲାଗି। ଏଟା ମୁଇଁ ଚପଲ ଆନବାର୍ ଲାଗି ବୋଲି ଘରକେ ଆସଲି। ନାଇଁ ନ। କିଏ ଜାନିଛେ କେନ୍ ଆଡ଼େ, ହିଆଡ଼େ ତ ତମର ଆଉ ଏଟା ଛୁଆମାନେ ମତେ କହୁଥିଲେ ଯେ ଭିଡିଓ ଆଜି ନାଇଁ କରବାର୍ କାଏଁ ଝିଅ ବୋଲିକିରି, ତ ମୁଇଁ ହଁ କର୍ମା କର୍ମା ବୋଇଲି, ଆଉ ତାପରେ ଫେର୍ ଇଟା ଟିକେ କରିଦେଲି। ଆଉ ଏଟା ଦେଖୁନ୍, ଆମର ହେନୁ ବୁରୋ ଗଛଟେ ଅଛେ, ତ ଏଇଟା ସେ ଛୁଆମାନେ ବୁରୋ ତୁଲୁଥିଲେ। ଆଉ ଭଲ୍ ଲାଗ୍ସି ଗଛର ବୁରୋ। ଛୋଟ୍ଟେ ଗଛ୍ ଇଟା ହେଇଥିଲା, ତ ମୁଇଁ କାଟି ଦଉଁ ବୋଲୁଥିଲି, ବେଲେ ଆଜ୍ଞା ନାଇଁ କାଟୁ, ଥାଉ ବୋଇଲେ, ବୁରୋ ଖାଇ ହେବା ବୋଲିକିରି। ଆଉ ଏଇଟା ଦେଖୁନ୍, ବୁରୋ ଫଲିଛେ ଉପରକେ, ତ ଛୁଆମାନେ, ଛୋଟ୍ଟେ ଗଛ୍ ଆଏ, ବଢ଼େଟେ ଗଛ୍ ନୁହେଁ ସେ, ପୁରା ବୁରୋ ପେକ୍ ଲଦି ହେଇଛେ ସେଠି। ତ ଏଇଟା ସବୁବେଲେ ଛୁଆମାନେ ହେନୁ ବୁରୋ ଝାରୁଥିସନ୍। ଖାଲି ଗଛ୍ ପିଟୁଛେ ନ। ଆଉ ଏଇଟା ଦେଖୁନ୍, ତୁଲୁଛନ୍ ବାଡ଼ିଟେ ଧରିକିରି। ଆଉ ଏଇଟା ଆମର ସିଆଡ଼େ ଯିବାର ଥିଲା ଠାନେକେ, ତ ଆମେ ହେଟା ତିନି ଜଣ ଗଲୁ ସିଆଡ଼େ, ଆଉ ଏମାନେ ତାକର୍ ଘରକେ ପଲାଲେ। କିଏ ତ ଇଆଡ଼େ ଦେଖ, କେହି ଇଆଡ଼େ ଦେଖନି, ଡେଲାକ୍ ପଡ଼ା ତୁମେ। ଏଇଟା ଦେଖୁନ୍, ସିଆଡ଼େ ବୁଲି ବୁଲି ଆସଲୁ, ତ ତାକର୍ ଘରେ ସିରଏଲା ଥିଲା। ସିରଏଲା ଥିଲା ବେଲେ ଗଛଟେ ଥିଲା ଯେ ଏଇଟା ତୁଲି ଯାଇଥିଲେ, ତ ଏଇଟା ଧରିକିରି ଆସିଥିଲୁ ଆମେ। ଆଉ ଖାଇ ଦେଖୁନ୍ କେନ୍ତା ଲାଗୁଛେ ବୋଲୁଥିଲି, ପୁରା ଖଟା ଲାଗୁଛେ। ଖଟା ଲାଗୁଛେ ଯେ। ବାବୁକେ ଏଇଟା ଖାଇବୁ କାଁ ବୋଲିକିରି ପଚରଉଛେଁ ଯେ ବାବୁ ହଁ ବଏଲା, ସେ ବି ଯୁଡ଼େ ନେଲା। ଆଉ ଏଇଟା ମୁଇଁ ଯୁଡ଼େ ଖାଇ ଦେଖୁଥିଲି। ପୁରା ଖଟା ଲାଗୁଛେ ଏଇଟା। ଏଇଟା ସବୁ ତାର୍ ପୁରା ସେ ଢେଣ୍ଟା ମାନକୁ ଅଲଗେଇ ଦଉଥିଲି। ଛୁଆମାନେ ଖାଏମୁ ବୋଇଲେ ଯେ ମୁଇଁ ଗୁଟେ ଖାଇ ଦେଖିଲି, ଖଟା ଲାଗୁଥାଏ ଯେ ମୁଇଁ ନାଇଁ ଖାଏଁ ବୋଇଲି ଆଉ। ଏଇଟା ଦେଖୁନ୍, ସିରଏଲା ଆନିଥିଲୁ ଯେ। ହଁ। ଆଉ ଏଇଟା ତାର୍ ପରେ ଆଜ୍ଞା ମୁଢ଼ି ମିକ୍ସଚର୍ କାଣା ଟିକେ ସାନ ବୋଉ ଖାଏମା ବୋଇଲେ। ତ ଏଇଟା ହେଥିଲାଗି ମୁଢ଼ି ମିକ୍ସଚର୍, ପିଆଜ, ଟମାଟର ସବୁ ଦେଇକିରି ଏଇଟା ସାନିକିରି ଆନିଥିଲି। ତ ଏଇଟା କାଢ଼ି ଦଉଛେଁ ସମକୁ ଗିନା ଗିନା ଥି ଖାଇବାର୍ ଲାଗି। ତ ଏଇଟା ବଡ଼ ବାବୁ ସେ ଘରେ ବସିଥିଲା, ତ ତାହାକେ ଏଇଟା ନେଇ ଦେଲି। ଆଉ ସେ ଏଇଟା ନେଇ ଦଉଛେ, ଏଇଟା ସମସ୍ତଙ୍କ ଲାଗି ମୁଇଁ କାଢ଼ୁଛେ। ଆଉ ସମକୁ ଥରେକେ ଭୋକ୍ କଲା ବେଲେ ଏଇଟା ହେଥିଲାଗି ବୋଲି ମୁଢ଼ି ମିକ୍ସଚର୍ ସାନି ଦଉ, ଖାଏମା ବୋଲିକି ଏଇଟା ସାନ୍ଲି ମୁଇଁ ସମସ୍ତଙ୍କ ଲାଗି। ନାଇଁ ହେଲେ ତ ଯାର୍ ମନ୍ ଯେତେବେଲେ ଲାଗଲା ହେନ୍ତା ଖାଏସନ୍। କେନ୍ ଦିନ ଦୁଇ ଛୁଆମାନେ ଥିବେ ବେଲେ ତାକର୍ ପତ୍ରେ ସେମାନେ ଖାଏମୁ ବୋଲବେ, କେନ୍ ଦିନ ଆଜ୍ଞା ଆଘୁ ଖାଏମୁ ବୋଲବେ, ତ ହେନ୍ତେ ହି ଆଜକା ସଭେ ଚାରେ ସମାନେ ଠିକ୍ ଟାଇମ୍କେ ଥରେକେ ଖାଏଲୁ ଏଇଟା। ଆଉ ଚାହା ବି ବନେଇଥିଲି, ତ ଏଇଟା ଚାହା ମୁଇଁ କାଢ଼ି ଦଉଛେଁ। ଚାହା ନେବୁ ରେ? ହଁ। ଆଉ ସାନ ବାବୁ ଇଆଡ଼େ କେରେଇ ହେଇକିରି ବସିଛେ। ଆଉ ମୁଢ଼ି ମିକ୍ସଚର୍ ସବୁ ଏନ୍ତା ପାକ୍ କରିଦେବ ବଲେ ଯାଇକି ଖାଏସନ୍ ଛୁଆମାନେ, ନାହେଲେ ନାଇଁ ଖାନ୍। ରକମ୍ କରୁଥିବେ ମୁଢ଼ି ମିକ୍ସଚର୍ ଖାଲି ବଲେ। ତ ଏନ୍ତା କରିଦେସି ଆଉ ଟିକେ ଟିକେ ସମକୁ ଦେଇଦେସି ବୋଇଲି, ଆଉ ହେଟା କରିଦେଇଥିଲି। ତ ଏଇଟା ସଭେ ବସିକିରି ଆମେ ଖାଉଥିଲୁ। ତ ଏଇଟା 4-5 ବାଜି ଯାଇଥିଲା ନ ଆମେ ମୁଢ଼ି ଖାଇଲା ବେଲେ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ବ୍ଲଗ୍କେ ଏତ୍କି ଥି ଏଣ୍ଡ କର୍ମା। ଆଉ ଭଲ୍ ଲାଗଲେ ଲାଇକ୍ଟେ କରବେ, ଆଉ ଲାଇକ୍ କରବେ, ଆଉ ଯେନ୍ମାନେ ମୋର୍ ଭିଡ଼ିଓରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ ଲେଖା କରିଦେବେ, ଆଉ ଭିଡ଼ିଓକେ ଦେଖବେ। ଆଗରେ ବି ମୁଇଁ ବହୁତଟେ ଭିଡ଼ିଓ ଦେଇ ସାରିଲିନ, ସେ ଭିଡ଼ିଓମାନେ ବି ଟିକେ ଯାଇକିରି ଆପଣମାନେ ଦେଖବେ। ଆଉ କାଣା କହେମି, ଠିକ୍ ଅଛେ, କାଲ୍କେ ଫେର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ମି।